ନାଇଁ ଦେଖ ନ, ଇଆଡ଼େ ଦେଖ। ନାଇଁ ଦେଖ ନ, ଇଆଡ଼େ ଦେଖ। ଦେଖୁଛେଁ। ମୁସୁକି ଯାଉ ଚେହେରା ରଖ। ମୁସୁକି ଯାଉ ଚେହେରା ରଖ। ମଠିଆ ଭିତରେ ଶୌଲ। ଆଗ ମରା ବୁଢ଼ୀ, ଗୁପ୍ତ କଥା ବାଣୀ ନନୀ ଗୋ ନାଇଁ କହେବୁ ବଉଲ। ଏ ରେ ଫୁଲେଇ, ମୁଁ ଫୁଲେଇ। ଆଗ ରସ, ଆଗ ରସ, ଏ ରସ। ଖିଆଲେ କହେଲେ ମୁଁ ଫୁଲସ, ଖିଆଲେ କହେଲେ ମୁଁ ଫୁଲସ। ବଲିଆ ମାଛର କାତି। ଭାବର ଚିହ୍ନା ଦେଇ ଦେଇଥା ବାଣୀ ନନୀ ଗୋ, ବଲାଡ଼ି ଗାଁର ପିଲାମାନେ ସୋର କରୁଥିବେ ରାତି। ବଲାଡ଼ିର ଧଗରା ମାନେ ଆର୍ ଘୁମରା ଧ୍ୱନି ଆର୍ ଢୁଲ ନିଶାନ ଧରି ଆଇବ ବରାତି। ଆମର ଘୁମରା ନାଇଁ ଚଲତା। ହଁ। ନାଇଁ କାଁ? ଆର୍ ଧୁରୁ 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 ଯିବା ତୁମର ଗାଁର ବସ୍ତି, ମୁଇଁ ରସବତୀ। କରବୁ। ଯେଦିନୁ ଯେ ଜନମ ହେଲା କେହ୍ଲେଇ ରାନୀ, ନା ପାଏଲା ବସ୍ ଗଲାନ ବଢ଼ି। ସତେ। ଘରର କାମେ ଆଗ ବୁଝି ଯେ ଯାସି ପାଠ ପଢ଼ି। ନାଇଁ ମାଜି ଜାନେ ଖୁରି କିନା ଖଣ୍ଡେ, ନାଇଁ ରାନ୍ଧି ଜାନେ ଖର୍ସି। ହଏ। ସିଙ୍କା ପୁତା ଇ କାମ ବଲେ ଚାକିରି କରମି ବଲସି। କାଣା? ଯାତ୍ରା ଦେଖି ଯିମା, ନାଇଁ, ନାଇଁ। ସତ। ଛେନାରେ ମନେ। ଏତେ ରାତି କାହିଁଟା ଯାତ୍ରା ଦେଖି ଯିବ ବୋଲଛ, ତମର ଦାଦା ନାଇଁ ନ? ଇବା ସେ ଯେନ୍ ନାଇଁ କେଁ, ରାତି ତ ପହେଲା ପରେ ନା। ସତ। ତମର ଦାଦା ଜାନଲେ ମତେ ରଖିଦେବେ ବୋଲଛ କାଁ? ଇମା, କାଁ କରବେ? ଖେଦି ଦେବେ ଲୋ ମନେ। ଛେନା ଗୋ ମାମା, ଆମର ବନେ ପିଲା ବିହା ହେବା ଲାଗି ବଡ଼େ କଲମଲି ଯାଉଛୁ। 12 ବରଷ। ହଏ। ହଁ ତ। ହଁ। ଆଉ ଦେଖ ନା, ମଲମଲି ଯାଉଛୁ। ଏନ୍ତା ଆଶା ଦିଦି କେସ୍ କଲାନ। ହଁ। କେସ୍ କର, ନା ହେଲେ ଏସ୍ କର। ଛେନା ଲୋ ବନି। କନି। ଇଆଡ଼େ ଆସ କହମି ଲୋ। ବନି ଲୋ, ଏଛେନ୍ ସିନା ବିହା ହେମି, ବିହା ହେମି ବୋଲି ମଲମଲି ଯାଉଛୁ। ଯେତେବେଲେ ବିହା ହେବ, କାଁ ହେବା ଜାନଛୁ? ନା, କାଁ ହେବା? ନାଇଁ ଜାନି। ସତ। ମଲମଲଉଛେ ଟିକେ ଯେ ତମେ ଏନ୍ତା ବୋଲଛ ତ। ହଏ, ଛେନା ଲୋ ବନି, ତମର ଦାଦା ଜାନଲେ ମତେ ରଖିଦେବେ କାଁ? ମାନି ରଖିଦିଅ। ହଏ। ମୋର୍ ଦାଦା କିଛି ନି କହେ, କଷ୍ଟରେ ଅଛେ। ହେନ୍ତା କାଁ? ଛେନା ଲୋ ବନି। ହଏ। ଏତେ ମଲମଲେଇ ନାଇଁ ଯ ବୋଲଛେ। ବନି ଲୋ। ଆର୍ ମଲମଲି ନାଇଁ ହେବ ରେ ବନି। ଏଇ ପିଲାମାନେ ଥିଲେ। କାଁ ହେବା ଜାନଛ? କାଁ ହେବା? ଏ ତୁମ ଲାଡ଼ ଗେଲ ଛାଡ଼ି ଯିବା ଲୋ ବନି, ତୁମର ଶାଶ ଘର ଗଲେ। କିଛି ନାଇଁ ହେବା, ତାର ଭାତାକେ ଧରିକରି ଅଲଗା ନାଇଁ ରହେବେ କାଁ ନା ଗୋ? ନା ଗୋ, ତମେ ଜୁଡ଼େ ଧରିକରି ବଇଛ, ମୁଇଁ ଜୁଡ଼େ ଧରିକରି ବଇଲେ କାଁଟା ହେବା? କିଛି ନି ହୁଏ, କିଛି ନି ହୁଏ, ଆଡଜଷ୍ଟ କରବାକେ ପଡବା। ହଏ, କିଛି ନି ହୁଏ କି ନି? ଛେନା ଲୋ ବନି, ପାଇବ ଯେହେତୁ ବେଲେ କାଁ ହେବା ଯେ? ବନି ଲୋ, ଆର୍ ମଲମଲି ନାଇଁ ହେବ ଲୋ ବନି। ଏ ମୋର୍ ମାମୁଁ ଥିଲେ। ହଏ। କଥା ନାଇଁ ମାନବାର ନ ପିଲା। ହଏ, କାହିଁ ଜାନଛ? ଏ ପିଲାମାନଙ୍କର ଫାନ୍ଦେ ପଡ଼ି ବନିଗଲାନ ପୁରା ବିଗିଡ଼ି। ଦାଦା ତାକ ଜାନିଗଲେ, ପେପେ ମା ପେପେ କରି। ପିଲାମାନଙ୍କର ଜାନେ ପଡ଼ି ବନିଗଲାନ ପୁରା ବିଗିଡ଼ି। ଦାଦା ତାକ ଜାନିଗଲେ, ପେପେ ମତେ ପିତା କରି। ଗଲି ଗଲି ବୁଲେ, ମାରେ ଟୋକା ଗୁଲି, ମନର କଥା ତୁମର କାହନା। ଗଲି ଗଲି ବୁଲେ, ମାରେ ଟୋକା ଗୁଲି, ମନର କଥା ତୁମର କାହନା ଖୋଲି। କିଏ ଥିବା ତୁମର ସାଙ୍ଗେ ସାଙ୍ଗେ ନ, ସବୁବେଳେ ମଲମଲି ନାଇଁ ହେବ ଲୋ। ପିଲାମାନେ ଥିଲେ। ଜନମ ହେଲା। କରବୁ। ଯେଦିନୁ ଯେ ଜନମ ହେଲା, କେହ୍ଲେଇ ରାନୀ ନା ପାଇଲା, ବୟସ ଗଲାନ ବଢ଼ି। ସତେ। ଘରର କାମେ ଆଗ ପଡ଼ି ଯେ ଯାସି ପାଠ ପଢ଼ି। ନେଇ ମାଟି ଜାନେ ଖରି କିନା ଖଣ୍ଡେ, ନେଇ ରାପି ଜାନେ ଖରସି। ହଏ। ଶିକ୍ଷା ପୁତା ଇ କାମ ବୋଲେ ଚାକିରି କରମି ବୋଲସି। ସତେ। ପାଠ ପଢ଼ା ବି ବନେ। ପାଠ ପଢ଼ା ବି ବନେ। ହଏ। ଚାଲି ଚଲନ ନାଇଁ ଶିଖିଥିଲେ ହଏ ଗୋ ନନୀ। ଏ ନନୀ। ହଏ ଗୋ ନନୀ। ଆଗୋ ନନୀ। ହଏ। କିଅର କଥା ଶୁଣୁ ଦିନେ। କିଅର ବାପ ପୁଅର କଥା। ହଏ, ହଏ। ରାଣୀ ମହାବୀର ବଦଲା ବସା। ଏ ମା ଗୋ। ରାଣୀ ମହାବୀର ବଦଲା ବସା। ସତେ। ଦିଅର ନେ ଭାଇ। ହଁ। ଜଲଦି। ପକା କଥା ବାଣୀ ନନୀ ଗୋ, ଚମକି ଚାଲବୁ ନେଇ। ସତେ କା? ବନି ଲୋ, ଏତେ ମଲମଲି ନାଇଁ ଯେ, ଭଲ୍ ନୁହେଁ। ଏ ଗୋପପୁରେ କାଁ ବୋଲବେ ଜାନଛ? ନା, କାଁ ବୋଲସନ୍? ତାର ବହୁ ତାହାକେ କିଛି ନାଇଁ ଶିଖେଇ କାଁ ବୋଲବେ ଲୋ। ହେନ୍ତା ନାଇଁ ବୋଲ। ସତ, ତମେ ଜାନିଛ? ହେନ୍ତା ନାଇଁ ବୋଲ ବନେ। ବନି ଲୋ, ବନେ ରାତ ହେଲାନ, ତାହେଲେ ଆମେ ଯିମୁ ନା ନାଇଁ କେଁ? ହଁ। ହଏ ଗୋ। ହଁ, ଆଗୋ। କାଁ ହେଲା? ଯିବାଟା ଯିବ ମନା ନି। ଫେର୍ କାଁ ହେଲା? ଗଲା ଗଲା ବେଲକେ। ହଁ। ଚଟନି ଟିକେ ଦିଅ ଆର୍ ଯିବ। ସତେ କାଁ? ମାମୁଁ ଗୋ। ଇଟା ବୋଲାଡ଼ି କାଁ ଯେ? ହଁ, ଇଟା ବୋଲାଡ଼ି। ବୋଲେ? ହଁ। ନାଇଁ କାଁ? ହଁ। ଆର୍ କଲା କଲା କରି? ଘରକେ ଚାଲବ। ସତେ? ହଁ। ନାଇଁ ଗୋ ମାମୁଁ, ନାଇଁ ଜୁଟୁଛେ। କେନ୍ତା ନାଇଁ ଢୁକବା? ମାମୁଁ ଗୋ। ହଁ, ହଁ। ଇମାନେ ବୋଲାଗିଡ଼ି ଅଛନ୍ ମାନେ। ଇମାନେ କାଁ ବୋଲୁଛନ୍ ଯେ? ବୋଲାଡ଼ି ଢୁଙ୍ଗରା ମାନେ। ଖାଲି ମହରା ମହରା ହଉଛନ୍। ମହରା ଖାଇଲେ ଜାନବ କେନ୍ତା ହେବା ଯେ। ମାମୁଁ ଗୋ। ଏମାନେ ବୋଲାଡ଼ିର ଢୁଙ୍ଗରା ମାନେ। ହାୟ ରେ ତମେ ବୋଲାଡ଼ିର ଢୁଙ୍ଗରା ମାନେ। ଆରେ ଘୁମରା ଧ୍ୱନି, ଆରେ ଢୁଲ ନିଶାନ ଧରି ଆଇବ ବରାତି। ଆମର ଘୁମରା ନାଇଁ ଚଲତା। ହଁ। ନାଇଁ କାଁ? ଆରେ ଦୂର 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 କେ ଯିବା ତୁମର ଗାଁ ବସ୍ତି, ମୁଇଁ ରସବତୀ। ମାମୁଁ ଗୋ, ଆଜି ଅଜାର ସାଙ୍ଗେ ନାଚୁଛେ ନାତି। ଆର୍ ଧକ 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 ଡହକ ହେବା ଆମର ଛାତି, ମୁଇଁ ଶିରାବତୀ। ଛାନିର ଖବର ପଡ଼ବା। ଟିକେ। ମାମୁଁ ଗୋ, ଆର୍ ଦୁଲୁ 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 ଦୁଲକି ଯିବା ଆମର ଗାଁ ବସ୍ତି, ମୁଇଁ ରସବତୀ। ଅଜା ସାଙ୍ଗେ ନାଚବା ନାଚି। ଦକ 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 ହେବା ଆମର ଛାତି, ମୁଇଁ ସିନାବତୀ। ଆର୍ ଛାନିର ଖପର କରବା ହିନ୍ତି। ଆଗୋ, ହେ ଆମେ ନାଇଁ। ହେ ତୁମେ ବଲାଙ୍ଗୀର ଝାଙ୍ଗରା ମାନେ। ହେ ତୁମେ ବଲାଙ୍ଗୀର ଝାଙ୍ଗରା ମାନେ, ଘୁମଟା ଧରି ଆବ ବଲା। ତୁମେ ବଲାଙ୍ଗୀର ଝାଙ୍ଗରା ମାନେ, ଘୁମଟା ଧରି ଆବ ବଲା। ବଲାଙ୍ଗୀର ଝାଙ୍ଗରା ମାନେ, ଘୁମଟା ଧରି ଆବ ବଲା। ରସାଲି ରସାଲି ବୋଲି ଶୁନ କହୁଛେଁ ତୋତେ। ରସାଲି ରସାଲି ବୋଲି ଶୁନ କହୁଛେଁ ତୋତେ। ରସାଲି ରସାଲି ବୋଲି ଶୁନ କହୁଛେଁ ତୋତେ। ଇଆଡ଼େ ସିଆଡ଼େ ନାଇଁ ହନ, ମାନିଜନି ଗୋ, ବଲାଙ୍ଗୀର ଗାଁର ପିଲାମାନେ ମନା କରୁଛନ୍ କେତେ। ଏ ରସ, ଆଗ ରସ, ଆଗ ରସ, ଏ ରସ। କାଁ ହେଲା? ଖିଆଲ କହେଲେ ମୁହଁ ଫୁଲାସ, ଖିଆଲ କହେଲେ ମୁହଁ ଫୁଲାସ। ବଲିଆ ମାଛର କାତି। ଭାବର ଚିହ୍ନା ଦେଇ ଦେଇଥା ପାଣି ନନୀ ଗୋ, ବଲାଙ୍ଗୀର ଗାଁର ପିଲାମାନେ ସୋର କରୁଥିବେ ରାତି। ଶୁଣାଲୋ ବନେ। ଓ କଲିଓ। ବେଶୀ ଉତ୍ପାତ ହେଇଦେଲ ବୋଲଛି। ବନେ ରାନ୍ଧିଲା। ହଏ। ତାହେଲେ ଆମେ ଯିମା ନା? ଯିମୁ ନା କାଁ ଗୋ ମାମୁଁ? ଯିବ ନା? ନାନୀ ବି ଯାଉ କାଁ? ଯିବ ନା? ସତେ ଯିବ? ହଏ। ଯା, ଯା, ଯା। ବନିଲ। ଓ କଲିଓ। ହଏ ଗୋ, ହଏ ଗୋ, ମା ଢୁଲିଆ ମାମୁଁ। ମାମୁଁ ଗୋ। ହଏ ଗୋ, ହଏ ଗୋ, ମା ଢୁଲିଆ ମାମୁଁ। ନାଇଁ ଛାଡ଼ ଗୋ ପିଲା, ଘରକେ ଯିମା। ମାମୁଁ ଗୋ, ନାଇଁ ଛାଡ଼ବ ତ ପିଲା। ହଏ ଗୋ, ହଏ ଗୋ, ମା ଢୁଲିଆ ମାମୁଁ। ନାଇଁ ଛାଡ଼ ଗୋ ପିଲା, ଘରକେ ଯିମା। ହେଇଛେ ଅନ୍ଧାର, ଲାଗୁଛେ କଜରା, ହେଇଛେ ଅନ୍ଧାର, ଲାଗୁଛେ କଜରା। କେନ୍ତା କରି ଆମେ ଏକେଲା ଯିମା? ହଏ ଗୋ, ହଏ ଗୋ, ମା ଢୁଲିଆ ମାମୁଁ। ନାଇଁ ଛାଡ଼ ଗୋ, ଆମେ ଘରକେ ଯିମୁ। ହଏ ଗୋ, ହଏ ଗୋ, ମା ରସିଆ ମାମୁଁ। ନାଇଁ ଛାଡ଼ ଗୋ ପିଲା, ଘରକେ ଯିମୁ। ନାଇଁ ଦେଖ ନା, ଇଆଡ଼େ ଦେଖ। ନାଇଁ ଦେଖ ନା, ଇଆଡ଼େ ଦେଖ। ଦେଖୁଛେଁ। ମୁହଁ ଶୁଖି ଯାଉ, ଚେହେରା ରଖ। ମୁହଁ ଶୁଖି ଯାଉ, ଚେହେରା ରଖ। ମଠିଆ ଭିତରେ ଶୌଲ। ଆଗ ମରାମରି ଗୁପ୍ତ କଥା। ବାଣୀ ନନୀ ଗୋ, ନାଇଁ କହେବୁ ବଉଲ। ଏ ରେ ଫୁଲେଇ, ମୁଁ ଫୁଲେଇ, ଫଲେଇ ଚାଲୁଛୁ ଓଟା। ଗୋ, ଖାଉଛୁ ତେତେଲ ଖଟା। କେନ୍ତା ହେତା? ଏ ମଲି ଫୁଲ ଫୁଟଲା ନ। ଏ ମଲି ଫୁଲ ଫୁଟଲା ନ। ଆଗୋ। ନା ମଲ ମଲ ହେସି ରେ ବାଡ଼ି, ଏ ବାଡ଼ି। ହଏ। ତୋର ଲାଗି ମୋର ନିଶାନ ବାଲା ଜୁଟଲା ନ। ନିଶାନ ବାଲା? ହଁ। ନା, ନାଇଁ ବୋଲବା। ମାମୁଁ ଗୋ, କାହେଲା ଯେ ନାଇଁ ଛାଡ଼ ବୋଲଛେ ଜାନିଛ ପିଲା? ସେଟା ବି ନାଇଁ ଜାନି। ମାମୁଁ ଗୋ, ଘରେ ବାର ନାହିଁ ପତି ବଗିଚାକେ ଯାଇଛନ୍ତି ମାମୁଁ ଗୋ। ଲାଗୁଅଛେ ବଡ଼ା ଡର, ମୋର୍ ପିଲାରେ, ଲାଗୁଅଛେ ବଡ଼ା ଡର। ଏ କଥା ଯଦି ଜାଣିଗଲେ ନାନୀ ଆମର କହିଦେଲେ ପିଲାରେ। ଦେବେ ଗୋ କିନ୍ତୁ ପାହାର, ମୋର୍ ମାମୁଁ ଗୋ, ଦେବେ ଗୋ କିନ୍ତୁ ପାହାର। କଥା ମାନି କରି ଛାଡ଼ି ଗଲେ ମାମୁଁ, କଥା ମାନି କରି ଛାଡ଼ି ଗଲେ ମାମୁଁ। ମହୁଲି ରସ ତାଙ୍କୁ ପିଲେଇ ଦେମୁ। ହଏ ଗୋ, ହଏ ଗୋ, ମା ଢୁଲିଆ ମାମୁଁ, ନାଇଁ ଛାଡ଼ ଗୋ ପିଲା ଘରକେ ଯିମୁ। ହଏ ଗୋ, ହଏ ଗୋ, ମା ରସିଆ ମାମୁଁ, ନାଇଁ ଛାଡ଼ ଗୋ ପିଲା ଘରକେ ଯିମୁ। ମାମୁଁ ଗୋ, କାଁ ହେସି ଜାନିଛ ପିଲା? ଏ ଆମର ବନେ ବଢ଼େ ମଲମଲେ ଯାଉଛେ। ହାୟ, ଏ ବଢ଼ାରୀ ପିଲାମାନଙ୍କୁ ପୁରା ଫସେଇ ଦେଲେନ। ଏ ବଢ଼ାରୀ ପିଲାମାନଙ୍କୁ ପିଲା ପୁରା ଫସେଇ ଦେଲେନ, କାଁ ବୋଲଛେ? ମାମୁଁ ଗୋ, ଆର୍ କାଁ ହେଇଛେ ଜାନିଛ ପିଲା? ଏ ବଲାଣ୍ଡିର ପିଲାମାନେ ଜୁଗିଥିସନ୍ ସବୁଠାନେ ମାମୁଁ ଗୋ। ହେସନ୍ ବଡ଼ା ଲୋଭାର, ମୋର୍ ମାମୁଁ ଗୋ, ହେସନ୍ ବଡ଼ା ଲୋଭାର। କହେ ଦିଲୀପ କୁମାର ଝାରମୁଡ଼ାରେ ତାଙ୍କର ଘର ମାମୁଁ ଗୋ। ନାଇଁ ଛାଡ଼ ଖଣେ ଦୂର, ମୋର୍ ପିଲାରେ, ନାଇଁ ଛାଡ଼ ଖଣେ ଦୂର। କଥା ମାନେ ଯଦି ଛାଡ଼ି ଯିବା, କଥା ମାନେ ଯଦି ଛାଡ଼ି ଯିବା, କହି କହି କରି ଗୋ କେତେ ପୁରା ମୋ। ହଏ ଗୋ, ହଏ ଗୋ, ମା ଢୁଲିଆ ମାମୁଁ, ନାଇଁ ଛାଡ଼ ଗୋ ପିଲା ଘରକେ ଯିମୁ। ହଏ ଗୋ, ହଏ ଗୋ, ମା ଢୁଲିଆ ମାମୁଁ, ନାଇଁ ଛାଡ଼ ଗୋ ଆମେ ଘରକେ ଯିମୁ। ଜୁଏଁ ବେଟିଆର କଲି ମା ମାନେ ଗଞ୍ଜେଇ ଧଇଲା କଲି ଗୋ, ଗଞ୍ଜେଇ ଧଇଲା କଲି। ଜୁଏଁ ବେଟିଆର କଲି ମା ମାନେ ଗଞ୍ଜେଇ ଧଇଲା କଲି ଗୋ, ଗଞ୍ଜେଇ ଧଇଲା କଲି। ରାଧାପାଣି ଆମେ ଯାଉଛୁ ଚଲି, ରାଧାପାଣି ଆମେ ଯାଉଛୁ ଚଲି, ମା ମାନେ, ମା ମାନେ ଗୋ। ତମେ ସର୍ବେ ଦେବ ହୁଳହୁଳି ମା ମାନେ ଗୋ। ମାମୁଁ ଗୋ, ତାରେ ତାରେ ଗଲା ରେ ଲୋ ଦାଦା ମାନେ, ତାରେ ତାରେ ଗଲା ରେ ଲୋ ଗୋ, ତାରେ ତାରେ ଗଲା ରେ ଲୋ। ତାରେ ତାରେ ଗଲା ରେ ଲୋ ଦାଦା ମାନେ, ତାରେ ତାରେ ଗଲା ରେ ଲୋ ଗୋ, ତାରେ ତାରେ ଗଲା ରେ ଲୋ। ଦାଦା ଭାଇ ମାନଙ୍କୁ ଅଦଲି କରୁଛେ ଦାଦା ମାନେ, ଭାଇ ମାନେ ଗୋ, ଦାଦା ମାନେ ଗୋ। ତମେ ସର୍ବେ ଦେବ ହରି ବୋଲ ଦାଦା ମାନେ ଗୋ। ମାମୁଁ ଗୋ, ତମର ହରିବୋଲ ନାଇଁ ଶୁଭଲା ଯେ। କିଲକିଲେଇ ଗଲା ଯେ ଆମରଟା। ହଏ। ଶୁଣ ଗୋ ମାମୁଁ, ଶଗଡ଼ର କାନ ଥିଲା ମା ମାନେ, ଶଗଡ଼ର କାନ ଥିଲା ଗୋ, ଶଗଡ଼ର କାନ ଥିଲା। ଶଗଡ଼ର କାନ ଥିଲା ଦାଦା ମାନେ, ଶଗଡ଼ର କାନ ଥିଲା ଗୋ, ଶଗଡ଼ର କାନ ଥିଲା।